ଜୟ ମା ସମଲେଇ, ସମକୁ ମୋର୍ ଜୁହାର। ମୁଇଁ ନନ୍ଦିନୀ ସ୍ୱାଗତ କରୁଛେଁ ଆଜିର ଗୋଟେ ନୂଆ ଆଉ ଫ୍ରେଶ୍ ରେସିପିକେ। ଆଜି ମୁଇଁ ମୋର୍ ରନ୍ଧା ଘରୁ ଆପଣମାନଙ୍କର ଲାଗି ନେଇକିରି ଆସିଛେଁ ଲାଉର ଗୁଲାବଜାମୁନ ଆଉ ଲାଉର ପିଠା। ବହୁତ ହି ବଢ଼ିଆ ହେଇଛେ। ଆପଣ ଗୁଟେ ବ୍ୟାଟର ତିଆରି କରିକିରି, ଗୁଟେ ଜତନୀ ତିଆରି କରିକିରି ସେଥି କେନ୍ଥି ଦୁଇ ତିନି ପ୍ରକାରର ପିଠା ବନେଇ ପାରବେ, ସେଟା ମୁଇଁ ଆପଣମାନଙ୍କର ସଙ୍ଗେ ଆଜି ସେୟାର କରିଛେଁ। ତ ଚାଲୁନ୍ ଦେଖମା ଯିମା ମୋର୍ ରନ୍ଧା ଘରକେ ଆର୍ ବନାମା ଲାଉର ଗୁଲାବଜାମୁନ, ଲାଉର ପିଠା, ଆର୍ ଲାଉର ଏନ୍ତା ମଡ଼ା ବି ଆପଣ ବନେଇ ପାରବେ। ତ ଚାଲୁନ୍ କାଣା କର୍ମା ଯେ ମୁଇଁ ଆପଣଙ୍କୁ ଦେଖଉଛେଁ। ଇଠାନେ ମୁଇଁ ନେଇଛେଁ ଗୁଟେ ଅଧା ଲାଉ, ଆଉ ଲାଉର ଛାଲି ଛଡ଼େଇ କରି, ଧୁଇକରି, ସଫା କରିକରି ତାର୍ ମଝିଥୁ ଇଟା ବାହାର କରିଦେମା। ଆଉ ଇଟାକେ ଆମେ କୁରି ଦେମା। ଆପଣ କେତେ କ୍ୱାଣ୍ଟିଟିରେ ବନାବେ ସେ ଅନୁସାରେ ଆପଣ ନେବେ। ପୁରା ଭିଡ଼ିଓ ଦେଖୁନ୍, ମୁଇଁ କ୍ୱାଣ୍ଟିଟି ବି ଇଠାନେ ପୁରା ଏକ୍ଜାକ୍ଟ ମାପ ବତେଇଛେଁ। ଆପଣମାନଙ୍କୁ ଏକଦମ୍ ସହଜିଆ ଲାଗ୍ବା ଯେନ୍ତା, ସେନ୍ତା ମୁଇଁ ଆପଣଙ୍କୁ ବତେଇଛେଁ। ତ ଏନ୍ତା ମୁଇଁ ଲାଉକେ କୁରି ଦେଲି ଇଠାନେ, ଆଉ ତାକେ ଚିପିକରି ତାର୍ ପାନି ଆମେ ବାହାର କରିଦେମା। ଇଠାନେ ମୁଇଁ ନେଇଛେଁ 1 କପ୍ ଲାଉ। ଆପଣମାନେ ଯଦି ଚାହିଁବେ, ଲାଉର କ୍ୱାଣ୍ଟିଟି ବଢ଼େଇ ବି ପାରବେ। ଆଉ ଲାଉ ଆମର୍ ହେଲ୍ଥ ଲାଗି ବି ବହୁତ ବଢ଼ିଆ ଏ। ତ ସେଥିଲାଗି ଆମେ ଲାଉର ଆଜି ଗୁଟେ କିଛି ୟୁନିକ୍ ରେସିପି ବନାମା ବୋଲିକିରି। ମୁଇଁ ସବୁବେଲେ ଚେଷ୍ଟା କରସିଁ ଆପଣମାନଙ୍କର କିଛି ୟୁନିକ୍ ଆଉ ବଢ଼ିଆ ବଢ଼ିଆ ରେସିପି, ଆଉ ଯେନ୍ତା ଇଜି ରହେବା ସେନ୍ତା ରେସିପି ସେୟାର କରବାର୍ ଲାଗି। ତ ଲାଉକେ ମୁଇଁ 1 କପ୍ ନେଲି, ଆଉ ଏଠାନେ ଗୁଟେ ନେଇଛେଁ ମୁଇଁ ପ୍ୟାନ୍, କଢ଼େଇ, କିଛି ମୁଟା ବାଲା କଢ଼େଇ ନେମା, ଯେନ୍ଟାକି ତଲି ନାଇଁ ଲଟକିବା। ତ ସେଥିରେ ମୁଇଁ ଟିକେ ଘିଅ ପକେଇ ଦେଇଛେଁ, ଚାମଚେ ଘିଅ ପକେଇଛେଁ। ଇ ପିଠା ଆମର୍ ଇ ଚାମଚେ ଘିଅରେ ହିଁ ବଢ଼ିଆ ତିଆରି ହେଇଯିବା। ଏଠାନେ ଘିଅ ପକେଇକରି ଲାଉକେ ଭାଜି ଦେମା। ବେଶୀ ହାଇ ଫ୍ଲେମ୍ରେ ରଖମା ଆମେ। ଆଉ ଚାହିଁବେ ବେଲେ ଆପଣ ଏଥିରେ କାଜୁ କିସମିସ୍ ପକେଇ ପାରବେ। ମୁଇଁ ଏଠାନେ କିସମିସ୍ ପକେଇଛେଁ, ଆଉ ଏଠାନେ ଭଜା ବାଦାମ ଚୁପା ଛଡ଼େଇ କରି ପକେଇଛେଁ। ଟିକେ ନଡ଼ିଆ ବି ପକେଇଦେମା ଏଥିରେ କୁରି କରି, ଆପଣ ଚାହିଁବେ ବେଲେ କାଟିକରି ବି ପକେଇ ପାରବେ। ଆଉ ଏଠାନେ ମୁଇଁ ଟିକେ ବାସ୍ନା ଦେବା ବୋଲିକରି ଇଲାଚି ଗୁଣା ପକେଇଛେଁ। ଏଇଟା ଭଲ୍ କରି ଟିକେ ଭାଜି ହେଇଗଲା ଉତ୍ତରୁ, ହାଇ ଫ୍ଲେମ୍ରେ ରଖିଥିବେ, ଆଉ ଭାଜି ହେଇଗଲା ଉତ୍ତରୁ ଏଠାନେ ମୁଇଁ ଗୁର୍ସ ପକେଇଛେଁ 1.5 କପ୍, ଯେନ୍ କପ୍ରେ ମୁଇଁ କପେ ଲାଉ ନେଇଥିଲି। ଲାଉ ଆଉ ଗୁର୍ସକେ ଟିକେ ଭଲ୍ କରି ଫୁଟବାର୍ ଲାଗି ଗ୍ୟାସ୍ର ଫ୍ଲେମ୍କେ ହାଇ ରଖମା, ଆଉ ଲାଉକେ ଭାଜଲା ବେଲେ ବି ଗ୍ୟାସ୍ର ଫ୍ଲେମ୍କେ ଆମେ ହାଇ ରଖିଥିମା। ଆଉ ଇଟା ଆମେ ବନାମା ଆଜି ଗୁଡ଼ ଥି। ବହୁତ ହି ଟେଷ୍ଟି ଆଉ ବହୁତ ହି ବଢ଼ିଆ ଲାଗ୍ବା। ସମସ୍ତେ କହେସନ୍ ଗୁର୍ସ ଥି ଗୁଡ଼ ଦେଲେ ଛିଡ଼ି ଯାଏସି ବୋଲିକିରି। ହଁ, ସତ୍ କଥା ଏ, ଛିଡ଼ି ବି ଯାଏସି। ତ ସେଠାନେ ଆପଣ କାଣା କରବେ, ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରିଦେବେ ଆଉର୍ ଏଠାନେ ଗୁଡ଼ ମିଶାବେ। ଗୁଡ଼ ଭଲ୍ କରି ମିଶିଗଲା ଉତରୁ ଯାଇକରି ଆମେ ଗ୍ୟାସ୍ର ଫ୍ଲେମ୍କେ ଫେର୍ ଅନ୍ କର୍ମା ଆଉ ସେଟାକେ ଫୁଟାମା। ଭଲ୍ କରି ଫୁଟିଗଲା ଉତରୁ ମୁଇଁ ସେଥିରେ କପେ ସୁଜି, ଯେନ୍ଥିରେ ମୁଇଁ କପେ ଲାଉ ନେଇଥିଲି, ସେହି କପ୍ରେ ମୁଇଁ କପେ ସୁଜି ଦେଇକରି ଏଟାକେ ଜତନୀ ବନେଇଦେଲି। ଜତନୀ ଭଲ୍ କରି ଆମେ ପାନି ଶୁଖବାର୍ ତକ୍ ଲୋ ଫ୍ଲେମ୍ରେ ବସେଇ କରି ଘାଣ୍ଟମା। ଜତନୀ ହେଇଗଲାନ, ରେଡ଼ି ହେଇଗଲା ଉତରୁ ମୁଇଁ ଗୁଟେ ଏଠାନେ ନେଇଛେଁ କେକ୍ ଟିନ୍। ଆପଣ କିଛି ବି ଥାଲି ବି ନେଇପାରନ୍, କିଛି ବି ଆପଣଙ୍କନ ଜାଗା ଅଛେ, ଖୁରି ବି ନେଇପାରନ୍। ସେଥିରେ ମୁଇଁ ଟିକେ ଘିଅ ଲଗେଇ ଦେଇକରି ଏଟାକେ ଏତାର୍ ଭିତରେ ମୁଇଁ ପକେଇଦେଲି ଲାଉର ଯେନ୍ ଜତନୀ ବନେଇଥିଲି ସେଟାକେ। ତ ବହୁତଟେ ମୁଇଁ ନାଇଁ ପକେଇ, ଯେତ୍କିରି ଥିକ୍ ଭଲ୍ ଲାଗ୍ବା ଆପଣଙ୍କୁ, ଆପଣ ସେ ଅନୁସାରେ ପକାବେ, ବହୁତ ବେଶୀ ମୋଟା ନାଇଁ କରବେ। ତ ଇଟା ଏଥିରେ ପକେଇଦେଲା ଉତରୁ ମୋର୍ ଲାଉର ଜତନୀ ଟିକେ ଅଗଲି ଗଲା। ତ ରହିଯାଇଛେ ଯେନ୍ ଲାଉର ଜତନୀ, ସେଥିରେ ଆମେ ଏଛିନିକା ବନାମା। ଏଟାକେ ଭଲ୍ କରି ମୁଇଁ ସେଟ୍ କରିକିରି ସାଇଡ଼୍ରେ ରଖିଦେସିଁ। ସେଟା ରଖିଦେଲି, ଥଣ୍ଡା ହେବାର୍ ଲାଗି ସେଟାକେ ମୁଇଁ ଛାଡ଼ିଦେଲି। ଆଉ ଯେତ୍କି ଲାଉର ଜତନୀ ଅଗଲି ଯାଇଥିଲା ଦେଖୁନ୍, ସେଟାକେ ମୁଇଁ ଏନ୍ତା ପେଡ଼ା ବାଗିର୍ ହାତେ ଭଲ୍ କରି ଚଟକି କରି ଏନ୍ତା ଛୋଟ୍ ଛୋଟ୍ ଗୁଲା କାଟି କରି ପେଡ଼ା ବାଗିର୍ ବନେଇଦେଲି। ଆପଣ ଚାହିଁବେ ବେଲେ ସିଲିଣ୍ଡ୍ରିକାଲ୍ ସେପ୍ ବି ଦେଇପାରବେ କି ଆପଣଙ୍କର ଇଚ୍ଛା ଅନୁସାରେ ଆପଣ ଜାଣା ବି ସେପ୍ ଦେଇପାରବେ। ମୁଇଁ ତାକେ ଏନ୍ତା ପେଡ଼ା ବାଗିର୍ ସେପ୍ ଦେଇଛେଁ। ଏଛିନିକା ଚାଲୁନ୍ ବନାମା ଏତାର୍ ଲାଗି ଆମେ ଚିନି ଶିରା। କପେ ପାନି ଆଉର୍ କପେ ଚିନି ଦେଇକରି ଚିନିକେ ଖାଲି ମିଶବାର୍ ତକ୍ ଆମେ ଏଥିରେ ଫୁଟେଇ କରି ଛାଡ଼ିଦେମା। ତାରପରେ ଫେର୍ ଆଗାଡ଼କେ କେନ୍ତା କର୍ମା ଯେ ମୁଇଁ ଆପଣଙ୍କୁ ଦେଖାମି। ଏଛିନିକା ମୁଇଁ ଏତାକେ ବାହାର କରିଦଉଛେଁ ଗୁଟେ ବାଉଲ୍ ଥି। ଚିନି ଶିରା ହେଇଗଲାନ, ଗୁଟେ ବାଉଲ୍ ଥି ବାହାର କରିଦେଇକରି ଆମେ ଏଛିନି ରଖିଦେମା। ଆଉ ପ୍ୟାନ୍ରେ ଆମେ ନେମା ଏଛିନି ଛାନବାର୍ ଲାଗି ତେଲ। ଆମେ ଯେନ୍ ବନେଇଥିଲା କେକ୍ ଟିନ୍ରେ ରଖିକରି ଇତାକେ ଥଣ୍ଡା ହେଇଗଲାନ, ବାହାର କରିଦଉଛେଁ। ଇଟା ଆରାମସେ ଡିମୋଲ୍ଡ ହେଇଯିବା, ବାହାରି ପଡ଼ବା। ଆଉ ଇତାକେ ମୁଇଁ ଛୋଟ୍ ଛୋଟ୍ ପିସ୍ କରିକରି କାଟିଦେମି ଏଛେନକା। କାଟି ଦେଇକରି ଆମର୍ କଢ଼େଇ ଗରମ ହେଇଛେ, ତେଲ ଗରମ ହେଇଛେ, ସେଥିରେ ଆମେ ଏଛେନ୍ ତାକେ ଡିପ୍ ଫ୍ରାଏ କର୍ମା। ତ ପହେଲା ମୁଇଁ ମୋର୍ ଗୁଲାବ ଜାମୁନକେ ଡିପ୍ ଫ୍ରାଏ କରିକିରି ଆପଣଙ୍କୁ ଦେଖଉଛେଁ। ଫ୍ରାଏ କରିକିରି, କାଁ କରିକି ସେଟା ବତରିବାର୍ ଲାଗି ପାନି ଥି ଟିକେ ଟାଇମ୍ ଲାଗ୍ବା, ତ ସେଥିର୍ଲାଗି ପହେଲା ଆମେ ଗୁଲାବ ଜାମୁନକେ ଲଗେଇଦେମା। ଆଉ ଇଟାକେ ହାତେ ଟିକେ ଏନ୍ତା ସେପ୍ ଦେଇକରି ଇଟାକେ ପିଠାକେ ଆମେ ସାଇଡ଼୍ ଥି ରଖିଦେଇଛେଁ। ତ ଏଇଟାକେ ଏଛିନିକା ଆମେ ପହିଲା ଗୁଲାବ ଜାମୁନ ଛାନୁଛେଁ। ଗୁଲାବ ଜାମୁନକେ ଆମେ ପୁରା ଭଲ୍ କରି ଡିପ୍ ଫ୍ରାଏ କରମା, ଦୁହି ସାଇଡ୍ ଏକଦମ୍ କ୍ରିସ୍ପ ହେଲା ତକ୍। ତେଲ ଭଲ୍ କରି ଗରମ ହେଲା ଉତରୁ ଯାଇକିରି ଆମେ ଏତାକେ ଲଗାମା ଆଉ ହାଇ ଟୁ ମିଡ଼ିୟମ୍ ଫ୍ଲେମ୍ରେ ଆମେ ଏତାକେ ଛାନମା। ଲୋ ଫ୍ଲେମ୍ ନାଇଁ କରୁଁ, ଖରାପ ହେଇଯିବା, ନାଇଁ ତ ତେଲିଆ ତେଲିଆ ହେଇଯିବା, ତେଲ ପଶିଯିବା ଭିତରେ। ତ ସେନ୍ତା ଅନୁସାରେ ଆମେ ଏତାକେ ଛାନମା। ଦୁଇ ସାଇଡ୍ ବଢ଼ିଆ କରି କ୍ରିସ୍ପ ହେଇଗଲା ଉତରୁ ଆମେ ତାକେ ବାହାର କରିକିରି ଯେନ୍ ଚିନି ଶିରା ବନେଇଥିଲା, ଆମେ ଏଛିନିକା ତାକେ ଚିନି ଶିରାରେ ପକାମା। ଗୁଲାବ ଜାମୁନ ବାହାର କରି ସାରିଲା ଉତରୁ ତେଲ କରେଇକେ ଆଉ ଥରେ ଭଲ୍ କରି ଗରମ କର୍ମା। ତାର୍ ଉତରୁ ଆମେ ଲଗାମା ଇ ପିଠାକେ। ଆଉ ପିଠାକେ ଆମେ ଚାରି ସାଇଡ୍ରୁ ଭଲ୍ କରି କ୍ରିସ୍ପ ହେଲା ତକ୍ ତେଲଥି ଛାନମା। ଗ୍ୟାସ୍ର ଫ୍ଲେମ୍କେ ଆମେ ଲୋ ନାଇଁ ରଖୁଁ, ହାଇ ଟୁ ମିଡ଼ିୟମ୍ କରିକିରି ରଖମା। ଆଉ ଚାରିଆଡ଼େ ତାକେ ହାଲକା ହାଲକା ଉଲଟେଇ କରି ସବୁଆଡ଼େ କଲର୍ ଆସବାର୍ ତକ୍ ଆମେ ଛାନମା। ଆଉ ସେଥିରୁ ଦେଖୁନ୍, ଗୁଟେ ମୁଇଁ ବାହାର କରିକିରି ରଖଲି, କାଁ କରିକି ମୁଇଁ ତାର୍ କିଛି ପୁର ଫୁର ତ ନାଇଁ ବନେଇ, ଜଷ୍ଟ ମୋର୍ ଗୁଟେ ଆଇଡ଼ିଆ ହେଲା କି ଏଥିରେ ମଡ଼ା ବନାଲେ ବି ବଢ଼ିଆ ହେବା ବୋଲିକରି ମୁଇଁ ଆପଣଙ୍କୁ ଦେଖଉଛେଁ। ନଡ଼ିଆ କୁରା ମୋର୍ ନଥିଲା, ନଡ଼ିଆ କୁରା ପାଗ ନାଇଁ ହେଇ। ଆଉ ଦେଖୁନ୍, ଏଥିରେ ବଢ଼ିଆ ଲାଉର ମଡ଼ା ବି ତିଆରି ହେଇପାରବା। ଆପଣ ଯଦି ଚାହିଁବେ, ଏନ୍ତା ମଡ଼ା ବି ବନେଇ ପାରବେ। ତ ମୁଇଁ ଗୁଟେ ପିସ୍ ଖାଲି କରିକିରି ଆପଣଙ୍କୁ ଦେଖାଲି। ଏଥିରେ ତ ଜାଗା ନାଇଁ ନ ଆଉ, ତ ଏଇଟା ବାହାର କରି ସାରିଲା ଉତରୁ, କ୍ରିସ୍ପ ହେଇଗଲା ଉତରୁ ବାହାର କରିଦମା, ଆଉ ତେତୁରୁ ମୁଇଁ ସେ ମଡ଼ାଟା ଲଗାମି। ଲାଉ ପିଠାଟା ରିଏଲି ବହୁତ ହି ବଢ଼ିଆ ହେଇଛେ, ଭିତରେ ନରମ ଅଛେ ଆଉ ଚାରିଆଡ଼ୁ ତାର ଏକଦମ କ୍ରଞ୍ଚି କ୍ରଞ୍ଚି ହେଇଛେ। ବହୁତ ଟେଷ୍ଟି ଆଉ ବହୁତ ହି ବଢ଼ିଆ ହେଇଛେ। ଗୁଡ଼ ଥି ବି ତିଆରି କରିଛେଁ, ତ ଏତେ ବଢ଼ିଆ ଲାଗ୍ବା, ଆପଣମାନେ ନିଶ୍ଚୟ ତିଆରି କରବେ ବୋଲିକରି ମୁଇଁ ଭାବୁଛେଁ। ଆଉ ଯଦି ପହିଲା ଥର ଲାଗି ଆଇସଛନ୍, ତାହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଗୁରୁବାର ଆଉ ରବିବାର ଦିନ ଏନ୍ତା ବଢ଼ିଆ ବଢ଼ିଆ ୟୁନିକ୍ ଆଉ ବଢ଼ିଆ ରେସିପିର ନୋଟିଫିକେସନ୍ ପାଇବାର୍ ଲାଗି। କେତେ ସଫ୍ଟ ହେଇଛେ ଦେଖୁନ୍ ପିଠା। ଆଉ ଏଛିନିକା ଗୁଲାବ ଜାମୁନ, ଗୁଲାବ ଜାମୁନକେ ଗୁଟେ କଣ୍ଟା ଚାମଚ ନେମା, ଆଉ ଏଥିରେ ଏନ୍ତା କଣା କରିଦେଇକିରି ଚାରିଆଡ଼ୁ ଟିକେ ଫୋର୍କରେ କଣା କଣା ବାଗିର୍ ତାକେ କରିଦେମା। ଆଉ ତାକେ ମୁଇଁ ଚିନି ଶିରା ସଙ୍ଗେ ଆଉ ଥରେ ଗ୍ୟାସ୍ରେ ବସାମି। ଚିନି ଶିରା ସଙ୍ଗେ ଟିକେ ଭଲ୍ କରି ଫୁଟିଯିବା, ଭିତରକେ ଆମର୍ ରସ ଭିତରେ ପଶିଯିବା, ଆଉ ଏତେ ଟେଷ୍ଟି, ଏତେ ୟମି ଲାଗୁଛେ, ଆପଣମାନେ ଭାବି ନାଇଁ ପାରବେ। ନିଶ୍ଚୟ ବନେଇକରି ଖାଇବେ ବେଲେ ମତେ କହେବେ। ତ ଟିକେ ମୁଇଁ ଗୁଲାବ ଜାମୁନକେ ବସେଇ ଦଉଛେଁ ଏଥିରେ। ଆଉ ଯଦି ଆଜିର ରେସିପି ଆପଣମାନଙ୍କୁ ଭଲ୍ ଲାଗଲା ବେଲେ ସାଙ୍ଗମାନଙ୍କର ସଙ୍ଗେ ସେୟାର କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ, କମେଣ୍ଟ ଆଉ ଲାଇକ୍ କରବେ, ଆଉ ନୋଟିଫିକେସନ୍ ପାଇବାର୍ ଲାଗି ଗୁରୁବାର ଆଉ ରବିବାର ଦିନ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ମୁଇଁ ରହିଲି, ଫେର୍ କିଛି ଆପଣମାନଙ୍କର ଲାଗି ନୂଆ ନେଇକିରି ଆସ୍ମି ରବିବାର ଦିନ। ଜୁହାର।